ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ନମସ୍କାର। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ ଆଉ ଆମେ ବି ବହୁତ ଭଲସେ ଅଛୁଁ। ଆଉ ଇଟା ଦେଖୁନ୍, ଆମେ ବାହାରି ପଡ଼ଲୁନ ଭୁଜି ଖାଇ, ମାନେ ଆମେ ଯେନ୍ ଘରେ ରହୁଛୁଁ ସେ ଘରର୍ ଓନର୍, ତାଙ୍କର୍ ମଝିଆ ବାବୁ ଇଟା ବିହା ହଉଛନ୍, ତ ରିସେପସନ୍ ଅଛେ, ତ ଆମେ ଇଟା ଯାଉଛୁଁ କଲ୍ୟାଣ ମଣ୍ଡପକେ ଭୁଜି ଖାଇ। ତ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍, ଆଗକେ ଦେଖୁନ୍ କାଣା କାଣା କରୁଛେଁ ଯେ ସବୁ। ହଁ। ନା, ହେ ନ ଜଏନ୍ ନାଇଁ କରେ। କାହା? ହ୍ୟାଲୋ। ହଁ? ହ୍ୟାଲୋ ନା। ପୁରା ଖାଇଲୋ। ମାମି, ମାମି, ଆଡ଼ିକେ ଖାଲି, ଖାଲି, ଏରା ବ୍ଲଗ ବନାମା, ବ୍ଲଗ। ହାଇ କହିଦେ, ହାଇ ବୋଲେ। ଏ, ସେ ଡଗ୍ କାଇଁ ଗଲା, ଡଗ୍? ଡଗ୍ ନାଇଁ ନ? କାଇଁ ଗଲେ? ଆମେ ଏମିତି ଟିକେ ସେ ବଡ଼ କେ ସେ ଘର ଭାଙ୍ଗି ଦେଲା, ତ କାଉ ମାନକେ ଗଲା। ଏ ସେ ହର୍ସ କାଇଁ ଗଲା, ହର୍ସ? ହଁ, ନାଇଁ ନା, ଏଇନା ଅଛି। ହାଡ଼େ ନାଇଁ ଯିବା। ଆସେ, ଆସେ। ଏଇନେ ବି କେମିତି ହେବା? Dog, dog. Dog, dog. ଆ, ଆ? ଇଟା ଚିନି ନା, ଚିନି। ଆ, ଇଆଡ଼େ ଅଛନ୍ ଡଗ୍। ଏ, ମମି ନୁ ଆସ୍ମା। ମମି। ଆଉ ସେନେ କିନି ବହୁତ୍ ଟେ ଲୁକ୍ ହେଇଥିଲେ, ବହୁତ୍ ବଢ଼ିଆ ଲାଗଲା ସେନ୍କେ ଯାଇକରି। ଆଉ ଖାନା ପିନା ବି ପୁରା ମସ୍ତ ହେଇଥିଲା, ସବୁ ବଢ଼ିଆ ହେଇଥିଲା। ଆଉ ବର୍ଷା ହଉଥିଲା ଯେ ସେଥିର୍ଲାଗି ଟିକେ ଏଟା ଠିକ୍ ସେ ନାଇଁ ହେଇପାରଲା, ନାହେଲେ ଆରୁ ବି ବଢ଼ିଆ ହେଇଥିତା। ଏଟା ସବୁଆଡ଼େ ଷ୍ଟାଣ୍ଡ ଗାଡ଼ି ଥିଲେନ, ଦେଖିପାରୁଥିବେ। ତ ବର୍ଷାର୍ ଲାଗି ସବୁ ଇଟା ହିଟେଇ ହୁଟା ଦେଲେ। ଆଉ ଦେଖୁନ୍, ଇଟା ଆମେ ଘରକେ ପଲେଇ, ଆଉ ଇଟା କିନି ସେମି ତ ଭାଇ ଆନି ଦେଇଥିଲା ଇଟା। ତ ମୁଇଁ ଇଟା କିନି, ସେ ବୁଢ଼ା ବୁଢ଼ାଟା ଯେନ୍ଟା ମୁଜି ବାହାରବା, ସେଟାକେ ମୁଇଁ ଇଟା ବାଛିକରି ଅଲଗା ରଖି ଦେଇଥିଲି। ଆଉ ଇଟା କିନି ରାତିରେ ଆସ୍ଲି ଆଉ ଇଟା ସବୁ ମୁଜିକେ ଇଟା ବାହାର କରି ଦେଇକରି ଇଟା ଗୁଟେ ପାନିରେ ସିଝେଇ ଦେଇଛେଁ, ନୁନ୍ ଟିକେ ଦେଇକରି। ଆଉ ଏନ୍ତି ରାନ୍ଧବେ, ବହୁତ ବଢ଼ିଆ ଲାଗ୍ସି। ଆଉ ଇଟା ଦେଖୁନ୍, ପୁରା ସିଝି ଗଲାନ। ତ ମୁଇଁ ଇଟା ଗୁଟେ ଅଲଗା ଜାଗାରେ ଆନିକରି ତାର୍ ଛାଲିକେ ସବୁ ଛଡ଼େଇ ଦେମି। ଆଉ ଏନ୍ତି କିନି ସେମି ରାନ୍ଧଲେ ବହୁତ ବଢ଼ିଆ ଲାଗ୍ସି। ଆପଣମାନେ ବି ଟିକେ ରାନ୍ଧିକରି ଦେଖିବେ, ବହୁତ ଟେଷ୍ଟି ଲାଗ୍ସି। ଆର୍ ଇନେ ଦେଖୁନ୍, ଇଟା ମୁଇଁ ସେମି ମୁଜିକେ ସବୁ ପୁରା ତାର୍ ଛାଲିକେ ଛଡ଼େଇ ଦେମି। ଆଉ ଇଟା ପୁରା 10 ବାଜି ଯାଇଥିଲାନ ମତେ, ତ ଏକଲା ସବୁ ଛଡ଼ାବାର୍ ଲାଗି ଟିକେ ଟାଇମ୍ ହେଇଗଲା ବେଶୀ। ଆଉ ସମସ୍ତେ ଶୁଇ ପଡ଼ିଥିଲେନ, ଛୁଆମାନେ ଟିକେ ଟିଭି ଦେଖୁଥିଲେ କାଁ ସେ ମୋର୍ ମନେ ନାଇଁ ହେବାର୍କେ। ଆଉ ସେଥିର୍ ଲାଗି କେହି ନାଇଁ ଛଡ଼ାଲେ। ରାନୀ ଚେତିଥିଲା ଆଉ ରାନୀ ଅଧା ଛଡ଼େଇ ଲାଗଲା, ବେଶୀ ନାଇଁ, ଯୁଡ଼େ ଯାକର୍ ଛଡ଼ାଲା। ଆଉ ଇଟା କିନି ମୁଇଁ ବାଇଗଣଟେ ପୁଡ଼େଇ ଦେଇଛେଁ, ସେଥିରେ ମିକ୍ସ କରବାର୍ ଲାଗି। ଆଉ ଇଟା କିନି ବାଇଗନ୍‌କେ ତେଲେ ଭାଜି କରି ଦେବ, ନାହେଲେ ତ ପୁଡ଼େଇ କରି ଦେଲେ ବହୁତ୍ ବଢ଼ିଆ ଲାଗ୍ସି। ଆରୁ ମେହନତ୍ ଲାଗ୍ସି, ହେଲେ ବି ଭଲ୍ ଲାଗ୍ସି ସବୁ। ତ ଇଟା କିନି ବାଇଗନ୍ ଆଉ ମୁଇଁ ସେ ଡାଲି ଯେନ୍ ଯେତ୍କି ବି ଇଟା ଛଡ଼େଇଥିଲି, ସବୁକେ ଏଥିରେ ମିକ୍ସ କରିଦେମି। ଆଉ ଦେଖୁନ୍, ଇଟା ମୁଇଁ ମସଲା ଇଟା ଭାଜି ଦେଲିନ ପିଆଜ୍ ଦେଇକରି। ଆର୍ ଇଟା ବାଇଗନ୍ ଆଉ ଦେଖୁନ୍, ଇଟା ସେ ମୁଜି କରି ମୁଇଁ ଇଟା ମିକ୍ସ କରିଦେମି, ସବୁ ଚିଟକି ଦେମି। ଆଉ କିନି ବାଇଗନ୍‌ଟା ପୁରା ବହୁତ୍ ଗରମ୍ ଥିଲା ଆଉ ଟାଇମ୍ ବି ହେଇଯାଉଥିଲା, ସେଥିର୍ଲାଗି ମୁଇଁ ଜଲ୍ଦି ଜଲ୍ଦି ହେଟା ସବୁ ରନ୍ଧା ବଢ଼ା କରୁଥିଲି। ଆଉ ମସଲା ଯେନ୍ତା ଭାଜସନ୍, ମାଂସରେ ଯେନ୍ତା ଭାଜସନ୍ କିନି ହେନ୍ତା ନ ଭାଜ୍ବେ, ଦାଣା ଦାଣା ଦେଇକରି ଭାଜସନ୍। ତ ଇଟା ମୁଇଁ ଟମାଟର୍ ଦେଇ ଦେଇଛେଁ। ଆଉ ଇଟା ଗୁଟେ ଟମାଟର୍ ଦେଇ ଦଉଛେଁ, ତାର୍ ପରେ ଫେର୍ ହଲ୍ଦି ଟିକେ ଦେଇଦେମି ଆଉ ଭଲ୍ ଭାବେ ଇଟା ପୁରା ମସଲାକେ ଭାଜିଦେମି। ଆଉ ତାର୍ ପରେ ବାଇଗନ୍ ଆଉ ଯେନ୍ ସେମ୍ବି ମୁଜିଟାକେ ପୁରା ମିକ୍ସ କରି କରି, ଚିଟକି ଦେଇକରି ତାର୍ ଉପରେ ଢଲା ହେବା। ଆଉ ଇଟା କିନି ଏନ୍ତା ସେମ୍ବି ବତରିଲାଟା ଆନବେ ଆପଣମାନେ ବି, ଆଉ ଥରେ ଏନ୍ତା ରାନ୍ଧିକରି ଦେଖବେ କେନ୍ତା ଲାଗ୍ବା ଯେ, ରାନ୍ଧବେ ଆର୍ ମତେ କମେଣ୍ଟ କରବେ। ଆଉ କିନି ମୁଇଁ ସବୁ ବର୍ଷ ଏନ୍ତା ଡାଲି ମୁଇଁ ସବୁ ବର୍ଷ ରାନ୍ଧସିଁ, ସେମ୍ବି ଡାଲି ତିନ୍ ଚାର୍ ଥର୍ ମୁଇଁ ହର୍ ବର୍ଷ ରାନ୍ଧସିଁ। ତ ଇଟା ମୋର୍ ପହେଲା କରି ଇ ବର୍ଷଟା ଇଟା ରାନ୍ଧିଛେଁ। ଆଉ ମୋର୍ ମା ବହୁତ୍ଟେ ସେମ୍ବି ଦେଇଥିଲା, ତ ସେଥିର୍ଲାଗି ମୁଇଁ ଇଟା ମୁଜି ଟିକେ ବାରି କରି ରାନ୍ଧି ପକାଲି। ଆଉ ଭାତ୍ରେ ଖାଏଲେ କିନି ବହୁତ୍ ଟେଷ୍ଟି ଲାଗ୍ସି। ଆଉ ଇଟା ମୁଇଁ ରାତିରେ ରୁଟି ବନାଲି, ତ ସେଥିର୍ଲାଗି ଟିକେ ରୁଟିରେ ନାଇଁ ମନ୍ ଲାଗ୍ଲା, ମତେ ଭାତ୍ ଖୁଜା ଲାଗୁଥିଲା। ତ ସେ ପାର୍ଟି ଖାଇକରି ଆସିକରି ଭାତ୍ ଖାଏବାର୍ ଲାଗି ଇଚ୍ଛା ନାଇଁ ଲାଗ୍ଲା, ତ ସେଥିର୍ଲାଗି ମୁଇଁ ଇଟା ରୁଟି ବନାଲି ଆଉ ଆଲୁ ଭାଜ୍ଲି। ତ ରାନୀ ଇଟା ଧନିଆ ପତର୍ କାଟି ଦଉଛେ ସେ ଡାଲିରେ ଦେବାର୍ ଲାଗି। ଆଉ ବାବୁର୍ ଲାଗି ମୁଇଁ ଇଟା ରୁଟି ବନେଇଦେଲିନ, ସେ ପହେଲା ଖାଏବା। ଆଉ ହେନ୍ତି ବି ପୁରା 11 ବାଜି ଯାଇଥିଲାନ, ତ ସେଥିର୍ଲାଗି ସେ ଭୁକେ ହେଇଥିଲାନ ବି। ତ ଇଠାନେ ଦେଖୁନ୍, ଧନିଆ ପତର୍ ବି ମୁଇଁ ଦେଇଦେଲି, ହେଲେ ନୁନ୍ ପାସରି ଦେଇଥିଲି, ନୁନ୍ ଟିକେ ଆପଣମାନେ ଦେବେ। ଆଉ ଇଟା କିନି ମୋର୍ ମ୍ୟାରେଜ୍ ପରେ ଇଟା କିନି ମୋର୍ ଶାଶୁ ଘର୍କେ ଆସିକରି ମୋର୍ ଶାଶୁ ଇଟା ଶିଖେଇଛନ୍ ଏନ୍ତି ରାନ୍ଧବାର୍ଟା। ଆଉ ସେନେ ମୁଇଁ ଇଟା ପହେଲା କରି ଖାଇଲି, ତ ମୋର୍ ଶାଶୁ ଯେନ୍ ରାନ୍ଧସନ୍ ସେଟା ବେଶୀ ଟେଷ୍ଟି ଲାଗ୍ସି। ତ ମୁଇଁ ଟିକେ ହେତ୍କି ବି ନାଇଁ ଜାନେ, ସେମାନେ ବହୁତ୍ ବଢ଼ିଆ କରି ରାନ୍ଧସନ୍। ତ ଆଜିର୍ ଭିଡ଼ିଓଟା ମୁଇଁ ଏନେ ଏଣ୍ଡ କରିଦଉଛେଁ, ଫେର୍ ଗୁଟେ ନେକ୍ସଟ ଭିଡ଼ିଓରେ ଦେଖା ହମା, ରହୁଛେଁ, ବାଏ।